ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆପଣମାନଙ୍କର ଲାଗି ନୂଆ ଭିଡ଼ିଓଟେ ଯେନ୍ଟାକି ଆନିକରି ଆଇଛେଁ ଓ ଯେନ୍ଟାକି ଆପଣମାନେ ଆମର ଚ୍ୟାନେଲ୍ ମାଧ୍ୟମରେ ଯେନ୍ଟାକି ଚାଷ୍ର ଭିଡ଼ିଓ, ପ୍ରତ୍ୟେକ ଚାଷ୍ର ଭିଡ଼ିଓ ଯେନ୍ଟାକି ଜାଣିପାରୁଛନ୍ ଓ ସେ ଭିତରେ ମୁଇଁ ଆପଣମାନଙ୍କର ଲାଗି ସୁବିଧା ହେବା ଓ ଜାଣିପାରବେ ଓ ଆପଣମାନେ କେନ୍ତା କରି ସାର୍ ଖତ କରିପାରବେ, ବିହନ ଧାନ କିଣିପାରବେ ବୋଲିକରି ଯେନ୍ଟାକି ମୁଇଁ ଆପଣମାନଙ୍କର ଲାଗି ପିଏମ୍ କିଷାନ ଟଙ୍କା ଭିଡ଼ିଓଟେ ଯେନ୍ଟାକି ଆପଣମାନଙ୍କର ଲାଗି ଆନିକରି ଆଇଛେଁ। ଓ ପିଏମ୍ କିଷାନ ଟଙ୍କା ଯେନ୍ଟାକି ଆପଣମାନେ 24 ଫେବୃଆରୀ 2025ନେ ଯେନ୍ଟାକି ପାଇଥିଲେ ଓ ଇଟା ଯେନ୍ଟାକି 19ତମ ଇନଷ୍ଟଲମେଣ୍ଟ ଯେନ୍ଟାକି 24 ଫେବୃଆରୀ 2025ନେ ପାଇଥିଲେ ଓ ଆପଣମାନେ ଯେନ୍ଟାକି 20ତମ ଯେନ୍ଟାକି ଇନଷ୍ଟଲମେଣ୍ଟ ଆପଣମାନେ ଯେନ୍ଟାକି ପାଇବାକେ ଯାଉଛନ୍, ଇଟା ଯେନ୍ଟାକି ଡେଟ୍ ଫିକ୍ସ ହେଇସାରିଛେ ଓ ଯେନ୍ଟାକି ମେସେଜ୍ ମାନେ ବି ସମସ୍ତଙ୍କର ପାଖେ ଯେନ୍ଟାକି ହେଇ ସାରିଲାନେ ଓ ଏପ୍ରୁଭ୍ ହେଇ ସାରିଲାନେ, ଯେନ୍ଟାକି ଆପଣମାନେ ପାଇଯିବେ। ଯେନ୍ଟାକି ଆମର୍ ନରେନ୍ଦ୍ର ମୋଦି ସରକାର ଯେନ୍ଟାକି ପକେଇ ଦେବାକେ ଯେନ୍ଟାକି କରିଛନ୍ ଓ ଆପଣମାନେ କେତେ ତାରିଖ ପାଇବେ, ଭିଡ଼ିଓରୁ ଆପଣମାନେ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ ଓ ସବୁ କିଛି ଜାଣିପାରବେ। ଦେଖୁନ୍, ଯେନ୍ଟାକି ପିଏମ୍ କିଷାନ ଟଙ୍କା ଆପଣମାନେ ବର୍ଷକେ ଯେନ୍ଟାକି ତିନି ଥର ପାଉଛନ୍ ଓ ଆପଣମାନେ 6000 ଟଙ୍କା ଯେନ୍ଟାକି ପଇସା ପାଉଛନ୍। ସେ ଭିତରେ ଯେନ୍ଟାକି 4 ମାସେ ଘାଏ ଲେଖା ଯେନ୍ଟାକି ପଇସା ପାଉଛନ୍ ଓ ସେ ଭିତରେ କାଣା ହେଇଛେ, ବହୁତ ଚାଷୀମାନଙ୍କରଟା ଯେନ୍ଟାକି ନାଁ କଟି ଯାଇ ସାରିଲାନେ। ନାଁ କାଁଥି ଲାଗି କଟିଛେ ବୋଇଲେ ଦେଖୁନ୍, ଯେନ୍ଟାକି ଆପଣମାନେ ଆପଣଙ୍କର ନାଁରେ ଜମି ଅଛେ ଓ ଆପଣମାନେ ଯେନ୍ଟାକି କୃଷକ ପୋର୍ଟାଲ୍ ଯେନ୍ଟାକି ଆପଣଙ୍କର ନାଁରେ ଯେନ୍ଟାକି ନେଇ ଅନଲାଇନ୍ କରବାର୍, ଅତି ଶୀଘ୍ର ଯାଇକରି ଆପଣମାନେ ଅନଲାଇନ୍ କରିଦେବେ ଓ ଅନଲାଇନ୍ କରିଦେଇ ସାରିଲା ପରେ ନିଜର ମୋବାଇଲରେ କ୍ରୋମ୍ ବ୍ରାଉଜର ଓପନ୍ କରି କରି ଯେନ୍ଟାକି ବେନିଫିସିଆରିଟି ଲିଷ୍ଟ ଯାଇକରି ଆପଣମାନେ ଚେକ୍ କରିପାରବେ ଯେ ଆପଣଙ୍କର ନାଁ ଅଛେ କି ନେଇ ନା, କିମ୍ବା ନୋ your ଷ୍ଟାଟସ୍କେ ଆପଣମାନେ ଯାଇକରି ସର୍ଚ୍ଚ କରି କରି ଦେଖିପାରବେ ଆପଣଙ୍କର ଷ୍ଟାଟସ୍ରେ ସବୁ ଠିକ୍ ଅଛେ କି ନେଇ ନା। ଓ ବେନିଫିସିଆରି ଲିଷ୍ଟ ବି ଆପଣମାନେ ଚେକ୍ କରିପାରବେ, ଯେନ୍ଟାକି ପ୍ରତ୍ୟେକ ଚାଷୀଙ୍କରଟା ଯେନ୍ଟାକି ପିଏମ୍ କିଷାନ ଟଙ୍କା ପାଇବାରଟା ନାଁ କଟି ଯାଇଛେ। ସେଥିର୍ଲାଗି ଆପଣମାନଙ୍କର ଲାଗି ମୁଇଁ କହେବାର୍ ଲାଗି ଯେନ୍ଟାକି ଇ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଆପଣମାନଙ୍କର ଲାଗି ବତାବାର୍ ଲାଗି ଆଇଛେଁ। ଜୁନ୍ 20ରେ ଯେନ୍ଟାକି ଆପଣମାନେ ଇ ପଇସା ଯେନ୍ଟାକି ପାଇବାକେ ଯାଉଛନ୍ ଓ ଆପଣମାନେ ପଇସା ପାଇବାର ଆଗରୁ ନୋ your ଷ୍ଟାଟସ୍କେ ନିଜର ମୋବାଇଲରେ ଜାଣିପାରବେ କିମ୍ବା ସିଏସସି ସେଣ୍ଟରକେ ଯାଇକରି ଆପଣମାନେ ଚେକ୍ କରିପାରବେ ଆପଣଙ୍କର ନାଁ ଅଛେ କି ନେଇ ନା ଓ ଆପଣମାନେ ପାଇବେ କି ନେଇ ପାଉନ୍, ଜରୁର ଚେକ୍ କରିନେବେ। ଓ କୃଷକ ପୋର୍ଟାଲ୍ ଆପଣମାନେ ଅନଲାଇନ୍ ଅତି ଶୀଘ୍ର କରିଦେଉନ୍, ଯେନ୍ଟାକି ଆଜି ଲାଷ୍ଟ ଡେଟ୍ ଅଛେ ଓ କାଲକେ ଠାନୁ ଆପଣମାନେ ଯେନ୍ଟାକି ଅନଲାଇନ୍ କିମ୍ବା ଆବେଦନ ନେଇ କରିପାରନ୍ ନେ। ସେଥିର୍ଲାଗି ମୁଇଁ ଆପଣମାନଙ୍କର ଲାଗି ପଇସା ପାଉଥିଲେ ଜରୁର ଯାଇକରି ଚେକ୍ କରିନେବେ ଓ ଇ-କେୱାଇସି ବି ଯେନ୍ଟାକି ଆପଣମାନେ କରିନେବେ, ଯେନ୍ତା କଲେ ବି ଆପଣମାନେ ଯେନ୍ଟାକି ପଇସା ପାଇନେବେ ପିଏମ୍ କିଷାନ ଟଙ୍କା। ଓ ଜରୁର ଆମର ଚ୍ୟାନେଲ୍କେ ଆପଣମାନେ ଯଦି ନୂଆ କରି ଆଇଛନ୍, ଜରୁର ସବସ୍କ୍ରାଇବ୍ କରି ରଖିଥିବେ ଓ ଆପଣମାନଙ୍କର ଲାଗି ନୂଆ ନୂଆ ଭିଡ଼ିଓ ଓ ଚାଷୀ ଅଲ୍ ଭିଡ଼ିଓ ଯେନ୍ଟାକି ଆପଣମାନେ ପାଇପାରବେ ଓ ଜାଣିପାରବେ।